ହୀରାକୁଦ ଡ୍ୟାମ୍ ଗୁଟେ ଆଶ୍ଚର୍ଯ୍ୟ ବଏଲେ ବି ଭୁଲ ନାଇଁ ହୁଏ। ଉପକୂଳ ଓଡ଼ିଶାନେ ଯେତେବେଲେ ପ୍ରତିବର୍ଷ ବଏଡ଼ ଆସୁଥିଲା, ତାକେ ଅଟକାବାର୍ ଲାଗି ଇ ଡ୍ୟାମ୍ର ଯୋଜନା କରାଯାଇଥିଲା। ଇ କାମ ହେବାର୍ ସାଙ୍ଗେ ସାଙ୍ଗେ ପଶ୍ଚିମ ଓଡ଼ିଶାର ପର୍ଯ୍ୟଟନନେ ବି ଗୁଟେ ନୂଆ ଫରତ ଯୁଡ଼ି ହେଇଥିଲା। ତ ଇ ହୀରାକୁଦ ଡ୍ୟାମ୍ ବାବଦେ ଆଜି କିଛି ଜାନମା ଏନ୍ତା କଥା, ଯେନ୍ଟାକି ଆପଣମାନେ ହୁଏତ ନାଇଁ ଜାନିଥିବେ। ଜୁହାର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ହୀରାକୁଦ ଡ୍ୟାମ୍ ବହୁମୁଖୀ ନଦୀବନ୍ଧ ଯୋଜନା ହିସାବେ ଇଟାକେ କରାଯାଇଥିଲା। ଆର୍ ଇତାର ସେଟା ଇଲେକ୍ଟ୍ରିସିଟି ହଉ କି ଯେତେବେଲେ ମରଡ଼ି ଥିସି ପାଏନ୍ ସେନୁ ମିଲବାର୍ ଲାଗି ହଉ କି ଉପକୂଳ ଓଡ଼ିଶାନେ ମହାନଦୀନେ ଯେନ୍ ଫୁଲ୍ଲା ଉତାରୁ ଯେନ୍ ବଏଡ଼ ଆସୁଥିଲା ସବୁ ବର୍ଷ, ତାକେ ଅଟକାବାର୍ ଲାଗି ହଉ, ହୀରାକୁଦ ଡ୍ୟାମ୍ର ପରିକଳ୍ପନା କରାଯାଇଥିଲା ଆର୍ ଇ ଡ୍ୟାମ୍ ବନାଯାଇଥିଲା। ସମ୍ବଲପୁର ସହରର ଉପକଣ୍ଠନେ ମହାନଦୀନେ ହୀରାକୁଦ ଡ୍ୟାମ୍ ଠିଆ ହେଲା ଉତାରୁ ପ୍ରାୟ ସବୁ ବର୍ଷ ହେଉଥିବାର ବଏଡ଼ନୁ ରକ୍ଷା ମିଲଲା। ହେଲେ ଇଟା ବି ଦେଖବାର୍ କେ ମିଲସି ଯେ ଯେନ୍ ଯେନ୍ ବର୍ଷ ଅଧିକା ବର୍ଷା ହେସି, ସେହି ସେହି ବର୍ଷ ହୀରାକୁଦନୁ ପାଏନ୍ ଛାଡ଼ବାର୍ ଲାଗି କର୍ତ୍ତୃପକ୍ଷ ବାଧ୍ୟ ହେସନ୍। ଆର୍ ହୀରାକୁଦର ପାଏନ୍ ସାଙ୍ଗେ ତଲମୁଡ଼ସାର ବର୍ଷା ପାଏନ୍ ମିଶଲେ ସବୁବେଲେ ବଏଡ଼ ଆସ୍ସି। ବଏଡ଼ ପାଏନ୍ ଛଡ଼ାଯିବାର୍ ଲାଗି ହେଲେ ସାଧାରଣ ହିସାବେ ଯଦି ଦେଖମା ବେଲେ ସ୍ଲୁଇସ୍ ଗେଟ୍ ଖୁଲା ଯାଏସି, ହେଲେ ଅଧିକା ପାଏନ୍ ଛାଡ଼ବାର୍ ଲାଗି ହେଲେ କ୍ରାଇଷ୍ଟ ଗେଟ୍‌କେ ଖୁଲା ଯାଇଥିସି। ସ୍ଲୁଇସ୍ ଗେଟ୍ କାଣା ଆର୍ କ୍ରାଇଷ୍ଟ ଗେଟ୍ କାଣା, ସେଟାର ବାବଦେ ଯଦି ଜାନମା ବେଲେ ଗୁଟେ ସ୍ଲୁଇସ୍ ଗେଟ୍‌ନେ ଯେତ୍କି ପାଏନ୍ ଛଡ଼ା ଯାଏସି, ଗୁଟେ କ୍ରାଇଷ୍ଟ ଗେଟ୍‌ନେ ତାର ପ୍ରାୟ ଅଢ଼େଇ ଗୁଣ ପାଏନ୍ ଅଧିକା ଛଡ଼ା ଯାଇଥିସି। ଯେତେବେଲେ ବି ଅଧିକା ପାଏନ୍ ହେସି ଆର୍ ଛଡ଼ା ଯାଇଥିସି, ବଏଡ଼ ବାଗିର ପରିସ୍ଥିତି ହେଇଥିସି। ଗଲା 20 ବର୍ଷ ଭିତରେ ଯଦି ଦେଖମା ବେଲେ 2011ନେ ସମ୍ବଲପୁରନେ ଏନ୍ତା ଅବସ୍ଥା ହେଇଥିଲା ଯେ ମଝି ରାସ୍ତାନେ ପାଏନ୍ ଯାଉଥିଲା, ଲୁକଙ୍କର ଘରମାନକୁ ପାଏନ୍ ପଶିଥିଲା, ପୁରା ଉବୁଟୁବୁ ହେଇଥିଲା ସମ୍ବଲପୁର ସହର, ମଝି ରାସ୍ତାନେ ଡଙ୍ଗା ଚାଲିଥିଲା। ଆର୍ ସେ ବର୍ଷ ସମ୍ବଲପୁର ବହୁତ ଅଧିକା, ସମ୍ବଲପୁର ସହରେ ନୁକସାନ ହେଇଥିଲା, ସମ୍ବଲପୁରକେ ଏଥିର୍ ଲାଗି ବନେସ ହେବାର୍ କେ ପଡ଼ିଥିଲା। ସେ ବର୍ଷ ସ୍ଲୁଇସ୍ ଗେଟ୍‌ମାନକୁ କାମ ହେଇଥିବାର୍ ଲାଗି ସେ ସବୁକେ ନାଇଁ ଖୁଲା ଯାଇଥିର୍, ହେଲେ ଦରକାର ପଡ଼ବାର୍ନୁ କ୍ରାଇଷ୍ଟ ଗେଟ୍‌କେ ଖୁଲା ଯାଇଥିଲା। ହେନ୍ତା ଯଦି ଦେଖମା ବେଲେ 1980ନେ ଡ୍ୟାମ୍ ପାଏନ୍ ଛାଡ଼ବାର୍ ଲାଗି 88ଟା ଗେଟ୍ ଖୁଲବାର୍ କେ ପଡ଼ିଥିଲା, ଯେନ୍ଟା ଗୁଟେ ରେକର୍ଡ ଆଏ। ହୀରାକୁଦ ହେବାର୍ ଦିନଠାନୁ 20ଟା ଉପରେ ବଡ଼ ବଡ଼ ବଏଡ଼ ଆସି ସାରଲାନ। ହୀରାକୁଦନେ ଦୁଇଟା ସ୍ପିଲୱେନେ ମୋଟ 98ଟା ଗେଟ୍ ରହିଛେ। ସେଥିନୁ 64ଟା ସ୍ଲୁଇସ୍ ଗେଟ୍, ଯାହା ବନ୍ଧର ତଲଭାଗେ ରହିଥିସି, ଆର୍ 34ଟା ରହିଛେ କ୍ରାଇଷ୍ଟ ଗେଟ୍, ଯାହା ବନ୍ଧର ଉପର ଭାଗେ ରହିଥିସି। ତ ମୁଟାମୁଟି ଯଦି ହୀରାକୁଦ ଡ୍ୟାମ୍‌କେ ଦେଖମା ବେଲେ ଯେନ୍ ବଏଡ଼ ଆସୁଥିଲା, ସବୁ ବର୍ଷ ବଏଡ଼ ଆସିକିରି ଯେନ୍ ଉପକୂଳ ଓଡ଼ିଶାର ସବୁ ଜିଲ୍ଲାମାନେ ଗୁଟେ ହିସାବେ ବୁଡ଼ି ଯାଉଥିଲା, ସେନୁ କେନେ ନା କେନେ ରକ୍ଷା ମିଲିଛେ। ହେଲେ ଇହାଦେ ବି ଯଦି ଦେଖମା ବେଲେ ଡ୍ୟାମ୍ ହେଲା ଦିନୁ 20 ଉପରେ ବଏଡ଼ ଆସି ସାରଲାନ। ଆର୍ ଯେତେବେଲେ ବି ବଏଡ଼ ଆଏସି, ଉପକୂଳ ଓଡ଼ିଶା ସାଙ୍ଗେ ସାଙ୍ଗେ ଯଦି ପଶ୍ଚିମ ଓଡ଼ିଶାର ଦେଖମା ବେଲେ ସମ୍ବଲପୁର, ସୋନପୁର, ବୌଦ୍ଧ ଇ ସବୁ ଜାଗାମାନେ ବି ପ୍ରଭାବିତ ହେସି, ପାଏନ୍ ମାଡ଼ିଥିସି, ଘରମାନକୁ ବି ଢୁକିଥିସି। ସେନ୍ତା ଠେଲା ପାଏନ୍ ଲାଗି ବରଗଡ଼ର ବି କେତେଟା ଗାଁମାନେ ଯଦି ଦେଖମା ବେଲେ ପାଏନ୍ ଘେରାନେ ରହିଥିସି। କିନ୍ତୁ ହୀରାକୁଦ ଡ୍ୟାମ୍ ଗୁଟେ ବହୁମୁଖୀ ନଦୀବନ୍ଧ ଯୋଜନା, ଯେନ୍ଥିର୍ ଲାଗି ବହୁତଟେ କାମକେ ଦେଖିକିରି ଇଟା କରାଯାଇଥିଲା। ସେଟା ବିଦ୍ୟୁତ ଉତ୍ପାଦନ ହଉ କି ଚାଷବାସ ଲାଗି ହଉ କରାଯାଇଥିଲା, ଆର୍ ସେ କାମେ ଏକା ଲାଗି ରହିଛେ। ଆର୍ ତାର୍ ସାଙ୍ଗେ ଯଦି ଦେଖମା ବେଲେ ପଶ୍ଚିମ ଓଡ଼ିଶାର ପର୍ଯ୍ୟଟନରେ ଗୁଟେ ନୂଆ ଫରତଟେ ବି ଯୁଡ଼ିଥିଲା ହୀରାକୁଦ ଡ୍ୟାମ୍ ଲାଗି, ଆର୍ ଗୁଟେ ପରିଚୟ ବି ଆଏ ପଶ୍ଚିମ ଓଡ଼ିଶାର ଲାଗି। ଆର୍ ଇହାଦେ ଯଦି ଦେଖମା ବେଲେ ରାଜ୍ୟ ସରକାରଙ୍କର ଫୋକସ୍‌ନେ ରହିଛେ ହୀରାକୁଦର ପର୍ଯ୍ୟଟନ, ରୋପୱେର ବ୍ୟବସ୍ଥା କଥା ହଉ କି ୱାଟର ସ୍ପୋର୍ଟସ୍ କଥା ହଉ କି ଯେନ୍ ହିସାବେ ଇକୋ ରିଟ୍ରିଟ୍ କରାଯାଇଥିଲା, ସଭେ ବାହାରୁ ଆସିଥିଲେ, ଜାନିଥିଲେ, ହୀରାକୁଦ ଡ୍ୟାମ୍ ବୁଲିଥିଲେ। ବାହାରୁ ବି ଲୋକ୍ ଯେନ୍‌ମାନେ ଆଏସନ୍, ସେମାନେ ନିହାତି ଭାବେ ହୀରାକୁଦ ଡ୍ୟାମ୍ ବାବଦେ ଜାନିଥିସନ୍ ଆର୍ ସମ୍ବଲପୁରକେ, ହୀରାକୁଦକେ ଯାଇଥିସନ୍, ବୁଲିଥିସନ୍। ତ ଇହାଦେ ହୀରାକୁଦର ପର୍ଯ୍ୟଟନ ବି ଫୋକସ୍‌ନେ ରହିଛେ। ହୀରାକୁଦ ଗୁଟେ ଏନ୍ତା ଡ୍ୟାମ୍ ଆଏ, ଯେନ୍ଟା କି ବହୁମୁଖୀ କାମ ଲାଗି ବି ବ୍ୟବହାର ହେସି। ହୁଏତ ବଏଡ଼ ଆସୁଛେ, କିନ୍ତୁ ଯଦି ଦେଖମା ବେଲେ ସବୁ ବର୍ଷ ଯେନ୍ ଆସୁଥିଲା, ସେନୁ ରକ୍ଷା ମିଲିଛେ, ଆର୍ ତାର୍ ସାଙ୍ଗେ ପର୍ଯ୍ୟଟନର ଦିଗେ ବହୁତ ଆଗକେ ଯାଉଛେ, ପର୍ଯ୍ୟଟକମାନେ ସବୁ ବର୍ଷ ଆସିଥିସନ୍। ଆପଣମାନେ ଇ ସବୁ କଥା ଜାନିଥିଲେ କେଁ ହୀରାକୁଦ ବାବଦେ? ନିହାତି ଆମର ଭିଡ଼ିଓରେ କମେଣ୍ଟ କରିକିରି ବତୁନ୍। ଯଦି ଦେଖୁଛନ୍ ଫେସବୁକରେ, ଲାଇକ୍ କରୁନ୍, ସେୟାର କରୁନ୍। ଯଦି ଦେଖୁଛନ୍ ୟୁଟ୍ୟୁବରେ ବେଲେ ସବସ୍କ୍ରାଇବ୍ କରୁନ୍ ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ଦବେଇ ଦଉନ୍। ଯଦି ଏନ୍ତା କରବେ, ଆମର ଭିଡ଼ିଓମାନେ ଆପଣଙ୍କର ପାଖକେ ଜଲଦି ଜଲଦି ପହଞ୍ଚି ପାରବା। ଜୁହାର।